ଅଷ୍ଟମଲ୍ଲ ସଖା। ଅକା ବଘ ଶକଟ ତୃଣ ଧେନୁ ଗଜେ ପ୍ରଲମ୍ଭ। ଏନ୍ତା ଗୁଟେ ସମିଆଟେ ପଡ଼ିଛେ ମୋର୍। ଆଠି ଅସୁର ଅଛ ସେ ପର୍ବତର ଆଠି। ତମେ ତ ଆମକୁ ଦେଇଛ ସେ ଜଙ୍ଗଲେ ଆମେ ରହି କରି ମଦ ମାଂସ ଖାଇ କରି ପୁରା 60 ସାଲର ବଫୁ ଧରିଛୁ। ଜାନିଛେ, ମୁଇଁ ଜାନିଛେ। କେ କାକେ ତମେ କମ୍ ନାଇଁ ନ। ହଁ। 5-5 କେଜି ବଏଲର କୁକୁରା ଦେଲେ ଭିଲ୍ ଏକ ହେଇ ଚୁଟକେ ଖାଇ ନେବ। 5 କେଜି କାଣା ବୋଲୁଛ? 2 କୁଇଣ୍ଟାଲ, 3 କୁଇଣ୍ଟାଲ ନାଲେ ଗଲେ ସବୁ ଗୋବ ଗୋବ ଖାଇ ନେମୁ। ହେଲେ ହେ ମୋର୍ ସାଙ୍ଗ ମୈତର ଯେତ୍କି ଅଛ, ଆଜି ଅରକଲେ ପଡୁଛେ ଇ କଂସ ରଜା। କାଁ ବଏଲ? ତମେ ଫେର୍ ଅରକଲେ ପଡିଛ? ମହା ଅଡୁଆ କଥା ଇଟା। ଆମର୍ ରଜା ଅରକଲେ ବିଲକୁଲ ନାଇଁ ହେଇପାରେ। ଜଲଦି କହ। ଜାଣେ ଜାଣେ ଅରକଲେ ପଡିଥିଲେ ବି ଆମେ ଅଛୁଁ ନ। ଶୁଣ, ମୋର୍ ଭାବ ମୈତର ଯେତ୍କି ସାଙ୍ଗ ସରସା ଆଠି ଲୋକକୁ କହୁଛେ, ଗୁଟେ ଦିନେ ମୋର୍ ବୁଆ ଉଗ୍ରେସନ ମତେ ଦେବକୀ ବସୁଦେବ ବିହା ସରାକି ଟୁକେଲ ବଟାବାର ଲାଗି କହେଲା। ଏଇ ସମିଆତେ ମୁଇଁ ଟୁକେଲ ବଟେଇ ଯାଉଥିଲି ମୋର୍ ବୁହେନ। ହେ ସମିଆତେ ସରଗ ଉପରୁ କେତେଟା କଥା କହେଲା। ଏକ, ତୁଇ ଯାକେ ଏତ୍କି ଲାଡ଼ ଗେଲେ ପାଲିଛୁ ପୁଷିଛୁ, ଯାକେ ଧରିକିରି ତୁଇ ତାର୍ ଶାଶୁ ଘରକେ ଯାଉଛୁ। ହେତା 8 ନମ୍ବର ଗରଭ ଯେନ୍ ଛୁଆ ଜନମ ହେବା, ତୋତେ ମାରବା, ତୋତେ। ବିଲକୁଲ ନୁହେଁ। ହେ ସାଙ୍ଗ, ଇଟା କାଣା ସମ୍ଭବ ହେବା ଭାଇ? ବିଲକୁଲ ନାଇଁ। କେନ୍ ବେଟାର ଦମ ଅଛେ ଆମର ରଜା ସାଙ୍ଗେ ଲଢ଼େଇ କରବା? ଶଲା, ଆମର ପୁଞ୍ଜି ନାଇଁ ହୁଏ ଆରୁ। ତାହାରୁ କାହେଲା? କହ ମହାରାଜ। କଥାଟା ଶୁନିକରି ମତେ ଅଡୁଆ ଲାଗଲା। ଛାର୍ ଠିକରା ଗୁରସ୍ ପିଆ ଛୁଆ ଗୁଟେ ଫେର୍ କଂସକେ ମାରବା, ଫେର୍ ମୋର୍ ଭଲିଆ କଂସକେ ମାରବା। ତାରପରେ କହେଲା ସେ ସରଗ ଥି ବାଣୀ, କଂସ, ତୁଇ ଯାକେ ତୋର ବୁଆ ଉଗ୍ରେସନ ବୋଲି ଭାବିଛୁ, ତୋର ବୁଆ ଉଗ୍ରେସନ ନୁହେସେ, ତୋର ବୁଆ ହଉଛେ ଦୁର୍ମିଲା ଅସୁର। କାଁ ବଏଲ? ତମର ବୁଆ ଉଗ୍ରେସନ ନୁହେସେ, ତମର ବୁଆ ଦୁର୍ମିଲା ଅସୁର। ହଁ। ଆଗକେ କାଣା ହେଲା? ଶୁଣ ପ୍ରଭା ଅସୁର, ଇ କଥାଟା ଶୁନିକରି ମୋର୍ ମୁଡଟା ଚକରେଇ ଗଲା। ଆଇଲି ରାଜ ଦରବାରକେ। ହେ ସୁରାସୁରୀ ବଏଲି କି ମୁଇଁ ହେମି ଇ ମଥୁରାର ରଜା। ଯେତ୍କି ଜଲଦି ପାରୁଛୁ ମତେ ସିଂହାସନ ଥି ବସା, ନାହେଲେ କୁଆଡ଼ନୁ ମୁଡ ଦିଫାଲ କରିଦେମି। ଠିକ କଲ ମହାରାଜ, ଠିକ କଲ। ଆମର ରଜା ନାଇଁ ବସେକରି ଶଲା କାଁ କରି ଉଗ୍ରସେନ ବସବା? ଏକ ନମ୍ବର କରିଛ। ତାହେଲେ କାଁ ହେଲା କହ ତ? ଏ ଅକାବଗା ଶକଟା ତୁଣା ଧେନୁକା ପ୍ରଲମ୍ଭା। ମୋର୍ ବୁଆର ରୂପୀ ଉଗ୍ରସେନକେ ହଲିଆ ରଖଲି ହଲିଆ। ଦିନ ବେଲା ସେ ରଜା ପାଟ କାମ କରବା, ଆର୍ ରାଏତ୍ ହେଲେ ରାଜ ଜଗୁଆଲି ହେଇକିରି ରହେବା ମୋର୍ ମଥୁରା ରାଜ୍। ତମେ ହେଟା ଠିକ କରିଛ। ହେଟାକେ ଦିନ ବେଲା ତମେ ରାଜକାର୍ଯ୍ୟ କରାବ, ଆର୍ ରାଏତ୍ ହେଲେ ସବୁଆଡ଼େ ଜୁଗବା ତମରି ମଥୁରା ରାଜ୍ ତୁ। ତେଣୁ ଦେବକୀକେ ଆର୍ ବସୁଦେବକେ ଅନ୍ଧ୍ରିଆ ଘଞ୍ଜ ଘାଏ ସେ ଘର ଭିତରେ ଲୁହାର ଶିକଲା ଦେଇକିରି ବାନ୍ଧି କରି ରଖଲି। ଗୁଟେ ଗୁଟେ କରି ଛଟା ଛୁଆକେ ମାରିଛେ। ଇ ଦରବାର ଆଗରେ ଯେନ୍ ଦର୍ପଣ ଶିଲା ଅଛେ, ସେ ଦର୍ପଣ ଶିଲା ରକତ ଖାଏଲା। 4 ନମ୍ବର ଗରଭଟା କେନକେ ଉଭେଇ ଗଲା ଯେ ମୁଇଁ ସୋର୍ ଭିଲ୍ ନାଇଁ ପାଏ। ହେଟା ତ ଘରେ ପଲେଇ ଗଲା, ଡରେ। ହେଇଥିବା। ଜଗିକରି ରହିଲି 8 ନମ୍ବର ଗରଭକେ, ସତେ ଗୁଟେ ପିଲାଟେ ହେବା କାଁ ବୋଲିକରି। ହେଲେ ପିଲା ନାଇଁ ହେଇକରି ଗୁଟେ ଟୁକେଲଟେ ଜନମ ହେଲା ଏ ଜହଲ ଘର ଭିତରେ। କାଁ ବଏଲ? ପିଲା ନାଇଁ ଜନମ ହେଇକରି ଟୁକେଲ ଜନମ ହେଲା? ହଁ। ତାକେ ଧରିକରି ଆନଲି, ଆର୍ ଯେତେବେଲେ ଦର୍ପଣ ଶିଲା ଥି କଚରେଇ କରି ମାରମି ବୋଲୁଥିଲି, ହେ ସମୟଥି ଫେର୍ ସେ ଆସେ। ସରଗନୁ କହେଲା, ରେ କଣ? ତତେ ଯେ ମାରବା ସେ ଗପୁରେ ବଢୁଛେ। 8 ବରଷ ହେଲେ ତତେ ମାରି ହେବା ରେ କଣ, ମାରି ହେବା। ଏଡ଼େ ଦନ୍ତା, 8 ବରଷର ଛୁଆ ହେବା, ଆମର ରଜାକେ ମାରବା, ଥାଉନ୍, ଥାଉନ୍ ଆମେ ଦେଖମା ତ ଘେ ବେଟାକେ, ଚିରକିଟି ନାଇଁ ନେମୁ କେ। ହେ ସଖା, ଇଟା ଶୁନୁଛ? ଶୁନୁଛେଁ। ଧରିକରି ଅଛ। କହ, କେନ୍ତା କରମା? ଇହାଦେ ଯିମା, କେନ ଅଛେ ସେ ବେଟା? ହେ ବୋ, ବନ୍ଧୁ ମଏତର ଯେତ୍କି ଆସିଛ, ଗାଲ ଚିପିଲେ ଗୁରସ୍ ବାହାରବା। ସେ ଫେର୍ ତିରପୁର ବୁଝି କଷକେ ମାରବା। ହେଟା ନା ହେଇପାରେ। ଚାହିଁଲେ ଜଗଲି ଗଲେ ମଡ଼ା। ଏନ୍ତା ଛୁଆ ତମର ଲାଗି 18 କେଣା। ଆଲା ଗଲା ବାଇଗନ ପଲ୍ହା। ଜେଲ ଖାଇ ନେଲା ଗଲା। ଏ ଫେର୍ ମାରବା ଏ କଷକେ। ମୁଇଁ ଇହାଦେକା ପଠାମି ଗପୁରକେ। ଜାନିଛେଁ ତମେ ସଭେ ଗୁଟେ ଗୁଟେ 60 ସଣର ବାଫୁ ରଖିଛ। ହଁ। ଯିବ ଗପୁରକେ ଖୁଜି ନୁରି କରି ପୁଅକେ ଯଦି ହବଡ଼େଇ ନେବ। ଆର୍ ଗୋର ରକତ ଶିକାର ଯେବେ ହେବା, ସବୁ ଏକେଇ ଜୁଟକେ ଖାଇ ନେବ। ଆର୍ ମୋର୍ ଶତ୍ରୁ ନାଇଁ ଥିବା ଇ ଧରତୀ ଥି, ସବୁଦିନ ଲାଗି ମୁଇଁ ରଜା ହେଇକରି ଇ ମଥୁରା ରାଜେ ରହେମି। ହଁ, ବଡ଼ା ଦିନୁ ଖାଲି ଚେଲ୍ ମେଢ଼ି, ଗାଏ ଦାମୁର, କୁକରା ଚିମରା ଖାଉଥିଲୁ। ହେଲେ ମନୁଜ ରକତ ଶିକାର ନାଇଁ ପାଉଥାଇ ରେ। ଠିକ୍ କହେଲୁ ବୋ। ଇହାଚିନିକା ମୁନୁଷ ଶିକାର ଖାଏମା, ଆର୍ ହେଟା ଖାଇ ଖାଇ କେଚକେଚା ଲାଗିଥିଲା ନ ବୋ। ଠିକ୍ କହୁଛୁ। ହାଡ଼ କୁଡୁ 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 ଚାବଲେ କେନ୍ତା ଲାଗବା କଲି ହାଡ଼ ବୋ? ପୁରା ନା କହବ, ପୁରା ଯେନ୍ତା ମିଠା କରବା, ସାମାନ୍ୟ ହେ ଛୁଆ ଦୁଇଟା, ଶଲେ ଗୁରସ୍ ପୂଜା ଆର୍ ଆମର୍ ରଜା ସାଙ୍ଗେ ଫେନ୍ ପରେ କଟି ହେବେ। ଛାଡ଼ ଛିକରା କଥା ହେତା ବୋ। ଶଲା ଚାହଲା ଚକଲି ଗଲେ ମୋଡ଼ା। ହେନ୍ତା କୃଷ୍ଣ ବଲରାମ ଆମର୍ ପାଦେ ଦଲି ନେଲେ ହେଇଯିବେ ଟେଢା। ଏ ଶୁନ୍, ପୂରବ ଦିଗର ସୁରୁଜ ଯଦି ପଶ୍ଚିମ ଦିଗେ ଉଦବା, ପର୍ବତର ଶିଖେ ଯଦି କେବେ ପଦମ ଫୁଲ ଫୁଟବା, ଉଆସ ରାତି ଯଦି ଚନ୍ଦ ଦେଖା ଦେବା, ସୁରୁଜ ଦେବତା ଲୁକିକରି ଡରେ ଯଦି ରହେବା, ତଥାପି ବି ନା ଛାଡୁ ରେ କୃଷ୍ଣ ବଲରାମ। ତତେ ଆଗଲି ଆଡ଼େ ପଡଲେ ବେଟା, ପୁରା ତୋର ଗୁଣ ଉତା ସବୁ ଗୋବ ଗୋବ ଖାଇ ନେମୁ। ତାରପରେ ତୋର ମା ଆର୍ ତୋର ବୁଆ କାନ୍ଦବେ ରେ। ଆଠି ସଖା ଯିମା ଆମେ ସମୁଦ୍ର ଲହରା ଲାଗି। ଲହରା ଲାଗି ବହି ନେମା ଗୁପ ଯାକର ସମକେ। ନନ୍ଦ ଯଶୋଦା ଯାହା ଅଛନ୍, ମାରମା ଗୁଟେ ଗୁଟେ। ନାଇଁ ରଖୁ ଶଲାକୁ, ଖାଏମା ଶିକାର ଫୁଟେ ଫୁଟେ। କାହିଁ ଯିବେ ବୋ? ଚାଲ ଯିମା ଇଟାନ ସୁଯୋଗେ। ଠିକ ଅଛି। ଅକା, ବଗା, ଶକଟ, ତୁଣା, ଧେନୁକା। ଯେତ୍କି ମୋର ଅଛ ଅସୁର ସାନ୍, ଏଖେଇ ଚୁଟେକି ଯ। ଚିଙ୍ଗଲି ଚିପଲେ ମୁଡ଼େ ଗୁହୁ। ଯାଇକରି ଏନ୍ତା ମରାଟେ ମାରବ ଯେ ତାର ମା ବୁଆ ଇ ଧରତି ଥି ଖୁଜଲେ ବି ନାଇଁ ପାନ୍ ଆଉର ଖୁଜଲେ ବି ନାଇଁ ପାନ୍। କାନ୍ଦବାର ଲାଗି ଗୁଟେ ବି ନାଇଁ ଛାଡୁ। କନା ବୁବା ନାଇଁ, ପରଛା ପୁରି ସବ୍। ଯାଅ, ଯାଅ, ମୋର ଯେନ୍ ଛଅ, ସାତଟା, ଆଠଟା ମିଶିକରି ସଭେ ସେ ଗୋପୁରକେ ମାରିକରି ଆସ କୃଷ୍ଣ ବଳରାମକେ। ପୁରା ଯିମୁ। ଆରୁ